ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଯାଉଛନ୍ ଦେଖ ତ। ମାମୁ ଘର ହେ ଯାଏସନ୍, ହଦିରସନ୍ ଟିକେ। ସତେ କେଁ? ଆର୍ ସରାବନ ଛରିଆତି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। କଣ ସେଟା? ଆଗ ହେନ୍ତା କରି ବଜଉଥିଲେ। ହଁ। ଏବେ ଭାଲ କେନ୍ତା କରି ବଜଉଥିବେ ଏବେ ଯେ କହି ନାଇଁ ପାରେ, ଯେହେତୁ ବାହାରେ ରହିଲେ। ହେକେ, ହେକେ କି ଖେକେ, ଖେକେ କରବା ଯିବା। ଦେଖୁଛୁ ଗୋ, ଦେଖୁଛୁ। ସୋର ପାବୁ ଇହାଦି ଦେଖ ନ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଛି! ଜାରି। ନା ଗୋ, ଜାରି ଜନ୍ମତ କିଛି ନାଇଁ ଥିସି। ଏନ୍ତା ମିତା ମୈତର ଘରକେ ଆସିକରି ହାଫସି କେଚଡ଼େଇ ହେଇ ମରସରେ କାର ମୁହାଁ, ତତେ ହେଟା ବନେ ବଲବେ ମୈତର। ମୈତର ବନେ ବଲୁ କି ନାଇଁ ବଲୁ? ଦେଖୁଛ ଲୋ, ଦେଖୁଛ, ଦେଖୁଛ। ଇ ଘର ଯେନ୍ଟା ଆମର ଘର ସେଟା। ଗୁଟେ ଘର ଧରେ। ହଁ, ଗୁଟେ ଘର ଯେ, ହଁ। କିଏ ନାଇଁ ବଏଲା। ଓଏ। ଇ ମାହାଜି ମୁନଷ ଘରେ ତ ଯାହା ଉତ୍ପାତ ହେଇ ମରସ ମରସ। ହଁ। ଇ ମିତା ମା ଶାଗୁଲୁ ମାନଙ୍କର ଘରକେ ଆଇକରି ଏନ୍ତା ହେବା ଯେ ଭଲ୍ ହେବା କାଁ? ମିତ କନିଆ ବଲମି। ଏ, ମୋ ଲାଜୁକିଆ। ଆର୍ ସରାବନ ଛରିଆତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଆର୍ ସରାବନ ଛରିଆତି ବାଜୁଛେ ମାଦଲରେ ମକର, ମକର, ମକର ମୋର ବୋଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖି ତ ବାସନା ତେଲ ମାରୁଛେ କହର ମୋର ମକର, ମକର, ମକର ମୋର ବୋଲ। ଆର୍ ମାଖି ତ ବାସନା ତେଲ ମାରୁଛେ କହର ଲୋ ମକର, ମକର, ମକର ମୋର ବୋଲ। କେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କେନ୍ତା ମରୁଛନ୍ ଦେଖ ତ। ତୁମେ ଠିକ୍ କହୁଥିଲ ଲୋ ମୈତର ମକର। କେତେବେଲେ ହେଲେ ସୁଖ ଶାନ୍ତିରେ ଘର ରଖତୁ ଗୋ। ହେତେ ହେତେ ଟଙ୍କା କମଉଛୁ, ତୋର କେ ଖାଇବା ଯେ? ଆରେ ଭାଉଜର ପକାଟା ତତେ କେନେ ରଖମି ଆରୁ? ସତ୍ କହୁଛ। ନେଇ ଧରବ ହେତାକର କଥା ଭାଇ। ଯେ ମକରଲେ, ତମକୁ ଦେଖିଦେଲେ ମତେ ଲୁଭ ଲାଗି ଯାଉଛି ଜାନିଛ। ଏ, ମୋର କାଣା କାଣା କେ ଲୁଭେ ହେସ? କାଣା କାଣା କେ ଲୁଭେ ହେସ କହିଦେମି। କହ, କହ। ସତେ କେ? ଆ ଲାଲ ଜୋର ଜୋର ସିନ୍ଦୁର ଟିକା ମୁକେ ଯାଏ ମାନି। ରେ ଆଗ କରିଥିଲ ଠରିଆ ଖୁସା, ଏବେ କରୁଛ ବେନି। ଲାଲ ଜୋର ଜୋର ସିନ୍ଦୁର ଟିକା ମୁକେ ଯାଏ ମାନି। ରେ ଆଗ କରିଥିଲ ଠରିଆ ଖୁସା, ଏବେ କରୁଛ ବେନି। ଆର୍ ବୟସ ତୁମର ହେଇଥିବା 16 କି 17 ଲୋ ମକର, ମକର, ମକର ମୋର ବୋଲ। ଆର୍ ବୟସ ତୁମର ହେଇଥିବା 16 କି 17 ଲୋ ମକର, ମକର, ମକର ମୋର ବୋଲ। ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମତେ ଦେଖୁଥା, ମତେ ଦେଖୁଥା। ଆର୍ କାହାକେ ଦେଖମି? ମକର ଆଇଛ ଦେଖିଲେ ନାଇଁ ହେତା? ହେଟା ତ ବୁଢ଼ୀ ହେଇଯିବେ ରେ। କାଣା ଡୁଙ୍ଗୁ ଛାଡ଼? ଇ ବାହୁଟିରେ ବି କଥା ଶୁନେଇ ଶୁନେଇ ମରଉଥିସି। କାଣା ଲାଗିଛେ କାଁ? ଏ ମା ଗୋ, ମାତରା ଗୋ, ମା ଗୋ, ଭାଇ ଗୋ। ଆଗୋ କାଣା ଲାଗିଛେ କାଁ ଦେଖ ତ ଡୁଙ୍ଗୁଛେ ଯେ। କାଣା ଲୋ? ଦେଖ ତ, କାଣା ମରି ଯାଉଛନ୍ ତା କରି। ହଏ, ମାରି ଦଉଥିଲି ହେଟା। ଆସ, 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 ଆସ। ମତେ ଲୁଭେ ହେସ। ଲୁଭେ ବୋଲଛି, ତୋତେ କେତେ ଭଲ ପାଏସି। ମୁଇଁ ବି ତମକୁ ଲୁଭେ ହେସି ଯେ କାଁ କରସୁ, ଯେତେବେଲେ ଯେନ୍ତା ଘା ଘା ପିଇ ଖାଇ ଦେସୁ, ମତେ ଢଙ୍ଗ ନାଇଁ ଲାଗେ। ନେ ପିଇଥିଲେ ଭାର୍ କାଣା ହେଇଯାଉଛେ, ପିଇଲେ କାଣା କହି ନାଇଁ। ହେନ୍ତା ନାଇଁ ସେ, ମୁଇଁ କାଣା ଦେଖୁଥିଲି ଏଟା କିଦରେ କିଦରେ ଜାନିଛ? କାଣା? ଆର୍ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଏଟା ପିନ୍ଧି ଦେଇଛ ହଇର ଧୁତି ନାଇଁ ଦିଶୁଛେ ରେ। ଆର୍ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଏଟା ପିନ୍ଧି ଦେଇଛ ହେ ମକର ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ବନା ତୁମର ଲଗର ଝପର ଲୋ ମକର, ମକର, ମକର ମୋର ବୋଲ। ଆର୍ କେଭେ ନାଇଁ ବନା ତୁମର ଲଗର ଝପର ଲୋ। ଆଁ? ହରେ ତୁଇ ହଉଛୁ ଆର୍ ମୁଇଁ କନି ଯେ କେନ୍ତା ହେନ୍ତା କରିଦେସୁ। ହେଟା ମୋର୍ ମକର ଦେଖୁଥିଲେ ଯେ, ଦେଖ, ବୋଲୁଥିଲି। ତମକୁ ଦୁଇ ଲୋକକୁ ପାରେ କେ ବେମାର ଧରୁଛେ। ହେନ୍ତା ନାଇଁ। ଛାଡ଼ ଲାଇ ତାକର କଥା। ଦୁଇ ଲୋକକେ ଲାଗିଛେ। ହେନ୍ତା କାଁ? ଯେବେ ଛାଡ଼ବା ପାରେ କେ ହେବା। ତମେ ଆଘ ମରବ ପଟ କରି। ମୁଇଁ କେ ହେ ଆଘ ମରବା। ନାଇଁ, ଆଘ ମନୁଷ ପିଲାମାନେ ମରସନ୍। ନାଇଁ, ମାହାଜି ଆଘ ମରବା। ଆର୍ କେଭେ ନାଇଁ ଗଲା ତୁମର ଲଗର ଝପର ଲୋ ମକର, ମକର, ମକର ମୋର ବୋଲ। ଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କାଲ୍ ମୁହାଁର କଥା ଶୁନଲ? ତତେ କାଁ ବାନ୍ଧିବି ଗୋ ମୁଇଁ? କାଁ ହେଲା? ହେ ମକର ଘରକେ ଗଲେ ହେନ୍ତା ହେଇ ନାଇଁ ମରବୁ, ମକର ଖିଚଡ଼ିଟା, ଖିଚଡ଼ିଟା, ଖିଚଡ଼ିଟା ବତିନି କାଁ ଯେ? ଏ ଯିବା ଆବାଟା। ହଏ, ହଏ। ହଁ, ଦେଖ ଖିଚଲେ ନ ଦେଖ, ଡାକି ଆନବୁ ଯା। ହଁ? ମୁଇଁ ଡାକି ଆନସି ଥା। ତୁଇ ଡାକି ଆନ, ମୁଇଁ ନାଇଁ ଯା। ଏ ମକର। ଆସ ଲୋ, ଆମର ଭୂଷର କଥା ନାଇଁ ଧର ଭାଇ। ଆମର ପରାପାଟରେ ବି ମୁଇଁ ଚଲି ନାଇଁ ପାରେ, କାଲମୁହାଁ ଲାଗି। ଏ, କାଲମୁହିଁ। ମିଟିଂରୁ ବସିଥିଲା ବି ଉଠିକିରି ପଲେଇ ଆଏସି। ଆସ। ସାକା ତ ଗୁଟେ ମୁଲେ ଦିଶୁଛନ୍ ଯେ ମୋର୍ ଟାଇଟା ବଇନି। କାଁ କରମି? ଆଗ ନି ଆସବା ଯେ, କିରିୟା କରି ପକାଲେ ଏତେ କାଁ? ହଁ, ଯା କିରିୟା ପକା, ଭୁର୍ତେ ଗ୍ରାମ ପରେ। ଆସ, ନି ଆନବ ବେଲେ ମୋର ମୁଡ୍ ଖାଇବ। କାଁ ହେଲା ଯେ ଦୁଖମନା ହଉଛ ସେଟା ନିଜରଟାକେ? ତୁଇ ଡାକି ଆନବୁ ଯା। ଛିଆଁ ଟଙ୍କା କରମି ଭାଇ। ଖାଲି ଟିକେ ଟାମଡ଼ି ଦେବ ଉପରୁ ଉପରୁ। ଫେର୍ ଲୋକ୍ କାଁ ବୋଲବେ ଭାଇ? ମୈତ୍ର କନିଆ ବୋଲବୁ, ନାଇଁ ଛିଁବୁ। ନି କନିଆ ତ? ହଏ, ଦେଖୁଛୁ। କନିଆ ବୋଇଲେ ଚଲ। ହଏ, ଆନ୍, ଆନ୍ ଧରିଆ। ଆସ ତ। ଦୁଖମନା ନି। ଆଇଲେ ନ, ଆଇଲେ ନ, ହସଲେ ନ। ମାଗୋ। ଏଇ, ନି ଆଲା ବେଲେ ଦେଖ, ଆମର ମୁସର କୁଟା ଖାଇବ। ଏଇ! ଢେଲି ବନେ କହୁଛେ ରେ। ମତେ ଢେଲି କେନ୍ତା ବଲସୁ, ଢେଲି ହୁଏତା ନାଇଁ ବଲ ତୋତେ। ଆସ, ଆମର ମୁସର ଗୁଡ଼ ଖାଇବ। ମୋର୍ ଗୁଡ଼ ନାଇଁ ଖାଇବୁ। ମୁଡ଼ ପଛେ ଖାଇବାର, ଗୁଡ଼ ନାଇଁ ଖାଇବୁ। କେତରା ହେଇଛେ? ହେ ଗୁଡ଼ ଖାଇବାର ଆନ୍ ଦେଇ ଦେବୁ। ହଁ, ପୁରନା ଯୁଗିଆ କାହିଁ? ନି ଖିଜବ ଲୋ ତୁମେ, କେନ୍ତା ହେନ୍ତା ହେସ ଯେ ତମକୁ ତ ସବୁବେଲେ କହେସି। ମୋର୍ ମୁନୁଷ ଲାଗି ମୁଇଁ ପରେ ଗୋ ଦେଖ ଗାଁ ମାରେ ଚଲି ନାଇଁ ପାରବା। ଛାଡ଼, ସେ କଥା ଛାଡ଼। ଯାହା ହେଲା ନ ହେଲା ନ। ହଁ। ମତେ ଆର୍ ପାଗୁଲା ନାଇଁ କର। ଆରେ କାଣା ଆଇଛ ଯେ ମତେ ଖୁଲି ଖୁଲା କରି କହିଦିଅ ଲୋ। ଦେଖ ଭାଇ, ହେତ୍କି ବେଲନ ବି ତାର୍ ନାଇଁ ଖିଜବ ବେଲେ କହେମି। କହ, କହ। କହେସି ନା ଗୋ ଦଦା, ଏକଲା କେନ୍ତା ବଇଛୁ? ଆରେ ଦୁତି କାଁ ବଇଲେ ଶୁଣଲ ସହି, ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ନି ବୁଝ। କାଣା ସେଟା? ଏତେ ଲୋକେ ବୁଝଲେ ନ ଆର୍ ମୁଲ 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 ହସଲେ ନ, ତେମେ ନି ବୁଝ। କେ ବୁଝୁଥାନ୍ ନାଇଁ ଯେ? ଆଗୋ, ଇତାକୁ ଇଶାରାରେ କହିଲେ ନି ବୁଝନ୍, ଡାଇରେକ୍ଟ କହିଲେ ବୁଝବେ। ଆର୍ ଶ୍ରୀ ହରିର ସଙ୍ଗେ ବିହାରୀ ରଙ୍ଗେ ମକର ଲୋ ମକର। କାଇଁ କୁଲବାର ଆମେ? ଆଜି ଶ୍ରୀ ହରିର ସଙ୍ଗେ ବିହାରୀ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଇମା ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ବଣଜା, ସେ ଶ୍ରୀକୃଷ୍ଣ ଅଟନ୍ତି ମାନେ ବଣଜା। ଆର୍ ତାଙ୍କ ନାମେ କହୁନ ନ ପାରି ଚାରେ ନ କହ ଆଉ ଏ ବାଣୀ। ଏ ମୋର ହୃଦୟ କମ୍ପନ ହେଉଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଚାହିଁ ମକର। ଉଠ ତ ଗୋ, ମୋର ଭଞ୍ଜା ହାରିର କଥା, ମୋର ଗୋ ଭଞ୍ଜା ହାରି, ଭଞ୍ଜା ହାରି, ଭଞ୍ଜା, ଭଞ୍ଜା ବସି। ହେଟା କା ତୁମର ନିଜର ଭଞ୍ଜା? ହେଟା କା ତୁମର ହଙ୍ଗ ଭଞ୍ଜା? ନା ଗୋ ମାମୁଁ, ହଙ୍ଗ ଭଞ୍ଜା। କେତେ ଥର କହିଲି ନା, ମୋର ନିଜର ଭଞ୍ଜା ବୋଲି କରି। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? 100 ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକିରି ପାନ୍ ପିଇବୁ ତାହା। କାଁ ହେସି ଯେ ପାନ୍ ପିଇଲେ ଗୋ? ଦେଖୁଛ ଗୋ, ଦେଖୁଛ, ଇ ବହୁଟରି କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କରସି। ଆର୍ କାଁ ହେସି? ନି ଜୁଟଲାରେ ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହେଥିଲେ ଛୁଆ ପିଲା ହେସି। ଦେଖ, ଦେଖ, ଭଞ୍ଜା ବଛରା ମାନକୁ ବୋଲେ ଛୁଆ ପିଲା ହେସି, ହଇ, ହଇ। ମାରିଦେଲା ମା ଗୋ, ଭାଇ ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଟେନି, ଦାନା ଧରା ନି ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର ଉଡ଼ିବା, କେନ୍ତା ନାଇଁ ରହେବାର ରେ ବୋଲଥିବୁ। ରାତକ 5000, 7000 ନିକା। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନି ହେଲା ତରଫ ଜୁଟସି, ହେ ଆକାଶ ସୁତରା ଛିଡ଼ସି, ଆର୍ ହେନଟା ହେନେ ଥୁଇଦେଲେ ଟ, ହେନଟା ହେନେ ଥୁଇଦେଲେ ଟ। ଆଗ ଯିବେ କା ସେ ବେଟି ଆନଖା। ଓ, ତୁଇ ନାଇଁ ଛିଉଁ ନାଇଁ? ଠିକ୍ କହୁଛୁ ମୁଇଁ। ହଁ। ଏ ଚାଲ ଯିମା, ଚାଲ। କାହିଁ ଯିମୁ ଲୋ? ହେ ଘରକେ। ନାଇଁ ଯାଉଁ ଆମେ। ଏ, ତୁମେ ଯଦି ନାଇଁ ଯିବ, ହେ ପିଲା ମରିଯିମି ବୋଲଥା। ହଁ, ମରିଗଲେ ମରି ଯାଉନ୍ ନାଇଁ। ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପ୍ରୀତି କରି ଅହଲ୍ୟ ନାରୀ ପିଲା ପାଷାଣ। ସେ ତ ରଖିଗଲା କଥା କହିଲା ପତିକା ଦୁତିକା ର ଦୁତିକା। ପର ପିରତି କିଶୋରେ ଦୁତିକା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା। ହଇ, ହଇ। ନାଇଁ କରେ ତ ପତ୍ରେ ଦେଖ ମୋର ଗାଁ ମାଥି। ମୁଇଁ ପରା ଗାଁ ମାଥି ପଛେ ନାଇଁ ପଟେ ନାଇଁ ରୋଟା ପରା ମୋର ଭତ୍ତାଟା କୌଣସି ଜିନିଷ ଉନା ନାଇଁ କରେ। ନା ଗୋ। କାଣା ଅଭାବ ନାଇଁ ହେବା। ହେଲେ ଆଜି ବାଲାକେ ପାଉଚ୍ ଯୁଡ଼େ ଦେଇ ନାଇଁ ପାରବାର। ହେଲେ ନିଜର ସ୍ୱାମୀ ଥାଇ କରି ଅଲଗା ପୁରୁଷର ହେନ୍ତା ସମ୍ପର୍କ ରଖିଲେ ଖରାପ ସମ୍ପର୍କ କାଣା ହେସି ଜାନିଛ? କାଣା ହେସି? ନିଜର ସ୍ୱାମୀର ଆୟୁଷ କମ ହେସି। ନା ଗୋ, ତମେ ହଜି ଯିବ ସଂସାରରୁ। କେତେବେଲେ ବାଟେ ଘାଟେ ବି ଯାଉଥିବାର କଟକରି ମୋର ଭାଇ କିଛି ସୁରସୁତ ନାଇଁ ମିଲେ, ଜାନିଛ କି ନି? ଏ ଭାଇ, ମୁଇଁ ହେନ୍ତା କାମ ହେତି ଲାଗି ନାଇଁ କରେ। ନାଇଁ କରବା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁଣ। ଦୁତି ନ ବିନା ଲସୁ, ଦୁତି ନ ବିନା। ଆର୍ ତୋତେ କରୁଛେ ବାରମ୍ବାର ମନା। ଆର୍ ତୋତେ କରୁଛେ ବାରମ୍ବାର ମନା ରେ ଶୁଣ, ଦୁତି ନ ବିନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁଣ, ଦୁତି ନ ବିନା। ପତି ଛାଡ଼ି ପର ପୁରୁଷ, ଯେ କରେ ତା ନରକେ ବାସ ଲୋ, ଯେ କରେ ତା ନରକେ ବାସ। ଆର୍ ନାରୀ ଜନ୍ମ କଲା ସଂସାର, ନାରୀ ସବୁ ଘରେ ସୁନ୍ଦର ଲୋ, ନାରୀ ଥିଲେ ଘରେ ସୁନ୍ଦର। ଆର୍ ସଂସାର ନାଇଁ ଚଲେ ନାରୀ ବିନା। ଆର୍ ସଂସାର ନାଇଁ ଚଲେ ନାରୀ ବିନା ରେ ଶୁନ, ଦୁତିନ ବିନା। ତତେ କରୁଛେ ବାରମ୍ବାର ମନା ରେ ଶୁନ, ଦୁତିନ ବିନା। ଆର୍ ଚାହିଁଲେ ନାରୀର ମନ, କ୍ଷଣକେ ସଂସାର ଚୂନ ଲୋ, କ୍ଷଣକେ ସଂସାର ଚୂନ। ଆର୍ ଚାହିଁଲେ ନାରୀର ମନ, କ୍ଷଣକେ ସଂସାର ଚୂନ ଲୋ, କ୍ଷଣକେ ସଂସାର ଚୂନ। ଏ ନାରୀ ଲାଗି ଲଙ୍କା ହେଲା ଚୂନା। ନାରୀ ଲାଗି ଲଙ୍କା ହେଲା ଚୂନା ରେ ଶୁନ, ଦୁତିନ ବିନା। ତତେ କରୁଛେ ବାରମ୍ବାର ମନା ରେ ଶୁନ, ଦୁତିନ ବିନା। ଖାଇ ଖାଇ, ଆର୍ ଗୁଟେ ଘଟଣା ଜାନିଛ? କାଣା, କାଣା, କାଣା? ଉଠ ତ ଗୋ, ଦେଖସି। କାଣା, କାଣା? ଆର୍ ଅନୁସୟାର ସତୀ ପଣ, ଦେଖିବୁ ଟି ରାମାୟଣ ଲୋ, ଦେଖିଛୁ କି ରାମାୟଣ? ଆର୍ ଅନୁସୟାର ସତୀ ପଣ, ଦେଖିବୁ ଟି ରାମାୟଣ ଲୋ, ଦେଖିଛୁ କି ରାମାୟଣ? ଦିନେ କେନ୍ତା ହେଇଥିଲା ଜାନିଛ ମକର? କେନ୍ତା ହେଇଥିଲା? ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱର, ତାଙ୍କର ତିନି ପତ୍ନୀ ବଇଲେ, ହେ ଅନୁସୟା ସତୀ ଗୁଟେ କାଁ ବଡ଼ ସତୀ ଯେ ତାହାକେ ତମେ ସତୀତ୍ୱରେ ଗଣନା କରୁଛ ବଇଲେ, ଆର୍ ତାଙ୍କର ସ୍ୱାମୀ ମାନଙ୍କୁ କହିଲେ, ଆମର ତିନି ଜଣଙ୍କର ନୁ ଆର୍ କେହି ବଡ଼ ସତୀ ନାଇଁ ନ ବଇଲେ। ସତ୍ କଥା। ଯେତେବେଲେ କହିଲେ, ବ୍ରହ୍ମା, ବିଷ୍ଣୁ, ମହେଶ୍ୱର ବଇଲେ, ଠିକ ଅଛେ, ଆମେ ପରୀକ୍ଷା କରି କରି ଆସୁଛୁ। ହଁ। ତମର ବିଶ୍ୱାସ ହେବା। କାଁ ବୋଲି ପରୀକ୍ଷା କଲେ? କାଁ ବୋଲି ପରୀକ୍ଷା କଲେ? ସେଇ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଯୋଗୀ ବେଶ ଧାରଣ କଲେ। ଓହୋ। ଆର୍ ଅନୁସୟା ସତୀଙ୍କର ପାଖକେ ଭିକ୍ଷା ମାଗି ଗଲେ। ହଁ। ଯେତେବେଲେ ଭିକ୍ଷା ମାଗି ଯାଇଛନ୍, ହଁ, ଅନୁସୟା ସତୀ ଅନ୍ନ ଭିକ୍ଷା ଦେଇଛନ୍। ହେଲେ ସେ ଅନ୍ନ ଭିକ୍ଷାରେ ଆମେ ଶାନ୍ତି ନାଇଁ ବଇଲେ ସେ ତିନି ଜଣ। ଏ ମା, ଭିକ୍ଷା ମାଗି ଗଲେ ଯେତେବେଲେ ଅନ୍ନ ଭିକ୍ଷା ଦେଲା ବେଲକେ ଆମେ ଶାନ୍ତି ନାଇଁ ବଇଲେ। କେନ୍ ଭିକ୍ଷା ତାପରେ ମାଗିଛନ୍ ଜାନିଛ? କେନ୍ ଭିକ୍ଷା ଲୋ? ତମେ ଉଲଗ୍ନ ହେବ, ତମେ ବସ୍ତ୍ରହୀନ ହେବ, ଆର୍ ତମର ଦୁହି ସ୍ତନରୁ ଆମକୁ ଯଦି କ୍ଷୀର ପିଆବ, ତାପରେ ଯାଇକରି ଆମେ ସନ୍ତୁଷ୍ଟ ହେମୁ ବଇଲେ। ଆଗୋ, ଦେଖୁଛୁ ଭିକାରୀ ମାନଙ୍କୁ? ହାଁ? କେନ୍ତା ଭିକାରୀ ଦେଖ ତ। ଅନୁସୟା ସତୀଙ୍କୁ ବଇଲେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ତମେ ଉଲଗ୍ନ ହେଇକରି ନିବସ୍ତ୍ର ହେଇକରି ଯଦି ଆମକୁ ତମର ଦୁଇ ସ୍ତନରୁ କ୍ଷୀର ପାନ କରି ପାରବ ବଇଲେ, ତାପରେ ଆମେ ତମକୁ ସତୀତ୍ୱରେ ଗଣନା କରମୁ କିମ୍ବା ବିଶ୍ୱାସ କରମୁ କିମ୍ବା ତମର ଭିକ୍ଷା ଆମେ ଗ୍ରହଣ କରମୁ ବଇଲେ। ଯେ ଅନୁସୟା ସତୀ କାଁ ବଇଲେ? ହଁ। କେନ୍ତା କଲେ? କେନ୍ତା? ତାଙ୍କର କେତେ ସତୀପଣ ଥିଲା ଯେ ସେ ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କୁ ଛୁଟ ଛୁଟ ବାଳକ ରୂପ କରିଦେଲେ। ଏଡ଼କି ଏଡ଼କି କରିଦେଲେ। ଛୁଆମାନେ ରଙ୍ଗୁଥିଲେ ଯେନ୍ତା ଥିସନ୍, ହଁ, ବୁଦ୍ଧି ଜ୍ଞାନ ନାଇଁ ହେଇଥା, ହଁ, ହେନ୍ତା କରିଦେଲେ। ହଁ। ଆର୍ ଯେତେବେଲେ ଉଲଗ୍ନ ହେଲେ ଆର୍ ତାଙ୍କର ଦୁହି ସ୍ତନରୁ କ୍ଷୀର ପିଏଇଥିଲେ, ହଁ, ସେନେ ସେ ବ୍ରହ୍ମା, ବିଷ୍ଣୁ, ମହେଶ୍ୱରଙ୍କର ବୁଦ୍ଧି ବଣା ହେଇଯାଇଥିଲା। ଓହୋ, ସତୀତ୍ୱ ନାରୀ ବୋଲି ଜାନଲେ। ହଁ। ଏ ମକର, ଆମର ଘରକେ ଯେ ହେନ୍ତା ଭିକ ଭୁକା ମାଗି ଆଇଲେ, ମୁଇଁ ବି ହେନ୍ତା କରି ଭିକ୍ଷା ତମେ କରିପାରବ ମା ପର ବିଟପି ଅସତୀ ଲମ୍ପଟି କାହିଁ? ଆର୍ ଅନୁସୟାର ସତୀପଣ, ଦେଖିବୁ ଟି ରାମାୟଣ ଲୋ, ଦେଖିବୁ ଟି ରାମାୟଣ। ଆର୍ ବ୍ରହ୍ମା, ବିଷ୍ଣୁ, ଶିବ ହେଲେ ବଣା। ଆର୍ ବ୍ରହ୍ମା, ବିଷ୍ଣୁ, ଶିବ ହେଲେ ବଣା ରେ ଶୁନ, ଦୁତିନ ବିନା। ଆର୍ ତତେ କରୁଛେ ବାରମ୍ବାର ମନା। ଖାଇ ଖାଇ। ଆର୍ ତତେ କରୁଛେ ବାରମ୍ବାର ମନା ରେ ଶୁନ, ଦୁତିନ ବିନା। ତମେ ଗୁଟେ ନାରୀ ହେଇକରି ମକର କେନ୍ତା ଏନ୍ତା କର୍ମ ମାନେ କରି ପାରୁଛ? ମାଗୋ, ନାରୀ ନାଇଁ କରତା, ରୋଗା କେ କରତା କାଁ? ହେନ୍ତା ନାଇଁ ସେ। ଆରେ ନାଇଁ ଭାଗବତ ସତୀ ପଣ, କହୁଛି ରେ ଦୂତୀ ଶୁଣ, କହୁଛି ରେ ଦୂତୀ ଶୁଣ। ଆରେ ନାଇଁ ଭାଗବତ ସତୀ ପଣ, କହୁଛି ରେ ଦୂତୀ ଶୁଣ, କହୁଛି ରେ ଦୂତୀ ଶୁଣ। ଆର୍ ଥିଲା ଏକ ମହାସତୀ, 7 ଦିନ 7 ରାତି ଲୋ, 7 ଦିନ 7 ରାତି। ଆରେ ଏକ ରାତି କରିଥିଲା ସିନା, ଆରେ ଏକ ଦିନ କରିଥିଲା ସିନା ରେ ଶୁଣ ଦୂତୀ ନବୀନା। ତୋତେ କରୁଛେ ବାରମ୍ବାର ମନା ରେ ଶୁଣ ଦୂତୀ ନବୀନା। ମୁଡ଼ିଆ ମାଇଲେ ନାଇଁ ହେଇପାରେ। ଏନ୍ତା କର୍ମ କରି କରି ଇ ନାରୀ ଯେତେବେଲେ ଅସତୀ ହେଇଯିବା, ଇ ସଂସାର ପୃଥିବୀ କାଣା ହେବା ଜାନିଛ? କାଣା ହେବା, କାଣା? କାଁ ହେବା? ଇ ନାରୀ ଯେବେ ହେବ ଅସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ଆରେ ନାରୀ ଯେବେ ହେବ ସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ଆରେ ମୂର୍ଖ ବିପିନ ରୋଗେ ରଚନା, ଆରେ ମୂର୍ଖ ବିପିନ ରୋଗେ ରଚନା ରେ ଶୁଣ ଦୂତୀ ନବୀନା। ତୋତେ କରୁଛେ ବାରମ୍ବାର ମନା, ତୋତେ କରୁଛେ ବାରମ୍ବାର ମନା ରେ ଶୁଣ ଦୂତୀ ନବୀନା। ସତୀ ସାବିତ୍ରୀ ପାର୍ବତୀ, ଆ ପଲେଇ ଆ। ଯା, ଭାଗ ନିକଲେ ଆମର ଘରୁ। ଏନ୍ତା ମାଝି ମନୁଷ ଆମକୁ ଦରକାର ନାଇଁ। ଡବଲ ମାହାଜି ହେବ। କିଏ ରେ? ଶାଲି ନେମା କାଁ? ହାଁ? ଫେର୍ କାଁ ବୋଲା? ମତେ କନା କନା ରୋଗ ଲାଗୁଛେ। ଫେର୍ ରସ୍ ଟିକେ ନାଇଁ ବାହାରବା। ହେଲେ କାଁ କରବୁ? ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ଲଣ୍ଠନ ଜାଲି, ଇ ବହୁଟୁରି ପରେ ଖାଲି ସଂସାରେ ତାର ଘଇତାକେ ସେବା କରଛେ। ମୋର ସେବା କରି, ମୁଇଁ କାଁ ମୋର ଘଇତାକେ ନି କରି ଜାନବାର ସେବା? ତୁମେ ଯେତେ କରୁଛ। ହେଁ? ତାର ମୁନୁଷ ରହେଲା ପାଖେ, ଇ ବହୁଟୁରି ରହେଲା ପାଖେ, କାହାକେ ସେବା କରସ ନ? ନି, ନି, କାହାକେ ସେବା କରସ କହ? ହଏ, ହଏ, ଆମର ନିନିଦାର ଫଟୋ ନାଇଁ ନା। ହଏ, ହଏ, ତାକର ନିନିଦାର ଥୁତନା ନାଇଁ ନ, କାଁ କରନୁ ନା? ସେବା କଲେ କାଁ କରବୁ? ଛୁଆ ନାଇଁ କି ପିଲା ନାଇଁ, ଚାରିଟା ଦେଖିଲେ, ଏ ତୋର ଛୁଆର କିଟା ଗୁଟେ ହେଲାନ କାଁ ରେ? ଇଟାକେ ବୋଲୁଥିବା, ଏ ତୋର ଛୁଆର କିଟା ଗୁଟେ ହେଲାନ କାଁ ରେ ବୋଲୁଥିବା, ଆର୍ ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧରଲା? ହେ, ତମର ନନୀ। ହେ, ଦିନେ ଧରିଦେଲେ ସଉକିରେ ଜାଗା କାଁ ହେଲା? ହେ ଦିନୁ ତ ମୋର ଛୁଆର ଚୁନା ନାଇଁ ଛାଡ଼ବା। ବୋଇଲେ ଆମର ନନୀ କାଁ କଲେ ଯେ? ଟଣେଇଟା। ଏ, କାଁ ଜାଣିଛ? ଆମର ନନୀ ପରେ ଟଣେଇଟା। ହେତୁଲେ ତ ଚୁହୁଁ ଯେ ମୋର ହରି ଶୁଖି ଗଲାନ। ହଁ। ଆର୍ ଗୁଟେ କଥା, ହେମାନେ ତ ଶୁଖିଲେନ, ଶୁଖିଲେନ। ହେ ବହୁଟୁରି ଯେ ଖଟି ନାଇଁ ଯିବା, ଟଣେଇ କାମ ଶିଖିଲାନ ଗୋ ନନା। ଆର୍ ଖଟି ଗଲେ କେନ୍ତା କରବା ତୁମେ ମାନେ କହ, ମୁଇଁ ନି କହେ। ପରଛା ତାର ମୁନୁଷକେ ଖାଇଦେବା। 100ଟା ଘଇତା ଗଲେ ବି ଅଶାନ୍ତି ନାଇଁ। ଶୁଣ ଗୋ, ମେ ପର ମାଝି ମୁଝିଆ, ଭିଡ଼ଲଙ୍କିଆ, କୁକୁରା କୁଲା, ପରଦୁଷ୍ଟିଆ। ତୁମେ ଯଦି ଅଛ ଆର୍ ତମର ମାଇକିନା ଏନ୍ତା ବୋଲୁଛନ୍, ତୁମେ ନାଇଁ ଥିଲା ବେଲେ କାଣା ନାଇଁ, କାଣା ନାଇଁ କରିଥିବେ। ଏ ମା, ନାଇଁ ଥିଲା ବେଲକେ, ୱାନ୍, ଟୁ, ଥ୍ରୀ, ମୋର ଘଇତା ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମାଝି ଗୁଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆତେ ନାଇଁ ରଖି ପାରୁଥିବ। ମାଝି ଜନ ପାଖରେ ଲାଭ କାଣା, ଲାଭ କାଣା? ଜାତି ଗାରେ ଇଠାନେ ମରି ବଲ ପଦ। ଏଇ! ହାଁ? ମରିଗଲେ ମୁଇଁ କେନ୍ତା? ମୁନୁଷକେ ପରେ ମାଝି ଆତେ ରଖବା? ନି ରଖବୁ। ମୁନୁଷ ରଖବାର କଥା ମାଝିକେ। ହଁ, ସେମାନେ ମତେ ରଖିଛନ୍, ମୁଇଁ ତାକୁ ରଖିଛେଁ। ହେନ୍ତା କାଁ? ହଏ। ନାଇଁ ସେ, ମୁନୁଷ ଆତେ ରଖବାର କଥା ମାଝିକେ। ଯଦି ନାଇଁ ରଖଲ ମୁନୁଷକେ ଆଜିକାଲି ଦୁନିଆରେ ଆତେ, ମୁନୁଷ ନାଇଁ ପିଇବାର, ନାଇଁ ଖାଇବାର, ନାଇଁ ପିଇବାର, ନାଇଁ ଖାଇବାର ବୋଲୁଥିବା ଏନ୍ତା ଯାତ୍ରା ତିହାର ଦିନ। ହେଲେ କେତେବେଲେ ତିନିଟା ମାରି ଦେଇଥିବା ଆର୍ ଝୁରୁଥିବା। ତୁଳସୀ ପତ୍ର ଟିକେ ଘୁଟି ଦେଇକିରି। ଆତେ ରଖିଛ ବୋଲେ ମା ଗୋ, ମାଇଝିର କଥା ଠିକ୍ ଠିକ୍ ମନେ ପଡୁଥିବା। ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛେ। ଆର୍ ସଂସାରକେ ଦେଖିକିରି ଚାଲଲୋ, ଏ ହେ ହେନ୍ତା କରୁଛେ, ସେ ସେତାନେ ସେନ୍ତା ହଉଛେ, ସେ ସେତେ ଖାଏଲା, ସେ ସେତେ ପାଏଲା ବୋଲିକିରି ଦେଖିଲା ବେଲେ ପଟେ ପଟେ ରେଟେ ରେଟେ, ପଟେ ପଟେ ରେଟେ ରେଟେ ଭୁକେ ମାରବ। ଉଦା କପଡ଼ା ପେଟେ। ହେଟା ନି ବୋଲୁ। ଦେଖୁଛୁ, କୁନା ଘର ମାଇନ୍ କୁନି ଗୋ। ହଏ। ଆର ପିରତି କେ ନିନ୍ଦା କରୁଛ କେନ୍ତା? କେନ୍ କଥା ହରେ ହଁ କର୍ତ୍ତା ଗୋ ମା। ଇ ବହୁଟୁରି କେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ଦେଖୁନ୍, ଦେଖୁନ୍, ଦୁଇଟା ମତେ ହେଲେନ ଗୁଟେ ବର୍ଷ ଖଟିଥିନୁ, ଇ ବହୁଟୁରି କେ ନି ହେତେ। ଆର୍ ଆମରଟା ବେଲେ ଜଙ୍ଗଲା ଯିଆ ପାରେ। ଆଲୋ ପିରତି କେ ନିନ୍ଦା କରୁଛ କେନ୍ତା? ଏ ମୋର ପିରତି କେ ନିନ୍ଦା କରୁଛ କେନ୍ତା? ଏ ମୋର ପିରତି କେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡେରି ଶୁଣ ରାଧିକା ମା, ମତେ ଶୁଣ ରାଧିକା। ଏ ମୋର ପିରତି କେ ନିନ୍ଦା କରୁଛ କେନ୍ତା? ଏ ମୋର ପିରତି କେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡେରି ଶୁଣ ରାଧିକା ମା, ମତେ ଶୁଣ ରାଧିକା। ଆଲୋ ବ୍ୟାସଦେବ ହୋଇଣ ଜ୍ଞାନୀ ଲୋ, ଭାଇ ବୋହୂ ରମିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ଏ ବ୍ୟାସଦେବ ହୋଇଣ ଜ୍ଞାନୀ ଲୋ, ଭାଇ ବୋହୂ ରମିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ପଣ୍ଡିତ ଧୃତରାଷ୍ଟ୍ର ହୋଇଲେ ପ୍ରକଟ, ହୋଇଲେ ପ୍ରକଟ, ହୋଇଲେ ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାଣ୍ଡେରି ଶୁଣ ରାଧିକା ମା, ମତେ ଶୁଣ ରାଧିକା। ଏ ମୋର ପିରତି କେ ନିନ୍ଦା କରୁଛ କେନ୍ତା? ଏ ମୋର ପିରତି କେ ନିନ୍ଦା କରୁଛ କେନ୍ତା? ଏ ମୋର ପିରତି କେ ନିନ୍ଦା କରୁଛ କେନ୍ତା ଲୋ? କାଣ୍ଡେରି ଶୁଣ ରାଧିକା ମା, ମତେ ଶୁଣ ରାଧିକା। କାଁ ବଏଲେ ଯାଛୁ? ଗଲା ବେଲକେ ତ ଯିମି, ପାଞ୍ଚ ଲୁକେ କାଁ ହେଲା ଯେ କହୁଛୁ, ମୋର ମନ ଥିଲା ନା ହେଲା ବୋଲୁଛେ। ନାଇଁ ସେ କାଁ? ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇ ବର ସାଙ୍ଗେ ରମଣ କଲା, ସେଟା ଚଲଲା, ଆର୍ ତୁମେ କାହିଁ ପିଲା ନିକେ ଗଲେ ନାଇଁ ଚଲୁଛେ? ନାଇଁ ଚଲେ। ଯଦି ହେଟା ନାଇଁ ଚଲୁଛେ, ଏଡ଼େ ବଡ଼ ସଂସାରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରିଛନ୍, ହେଲେ ବି ସତୀରେ ଅଛନ୍, ଜାଣିଛ? କିଏ କିଏ? କହେଲେ ଯିବ? କହବେ ତ କହବ, ଟୁଣ୍ଟି ଚିପି ନା ହେଲେ। ମା ଗୋ, ଟିପି ନା ଯା ଠିଆ ହେସି। ନା ଧରୁଛି। କାଁ ଆଜି? କିଏ କିଏ ଜାଣିଛ? ଆଲୋ ଗୋମାତା, ଦ୍ରୌପଦୀ, କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଗୋମାତା, ଦ୍ରୌପଦୀ, କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା, ଏ ମୋର ସତୀରେ ଗଣନା ଭାରତର କଥା। ଇ ମନେ ଭାବୁଥିବ କୁନାର ଲେଖା, ଏ ତୁମେ ମନେ ହେତୁଥିବ କୁନାର ଲେଖାରେ। କାଣ୍ଡେରି ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମକ୍ର, ଯା ହେଲା ହେଲା, ଆର୍ କେଭେ କେଭେ ନାଇଁ ଯିବ ପଛେ, ଇଥରେ ମିତା ଚାଲ ଭାଇ, ଆର୍ ପିଲାକେ ବାଉନୁଛ, ଚାଲ ଦେଖବ କସି କାକେର ମିତା ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ, କିଛି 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 ଖାଇଲା ଡର ଖାଇବ। ହଏ, ନାଇଁ ହେଇପାରେ ଭାଇ। ହଁ। ଆର୍ ଯ ସେ ବାବୁ ଘରକୁ କହିଦେବ ଯ। ବାବୁକେ କହିଦେମି? ତମର ମାଇ ପରେ ନା ଆସି ପାରନ ଗୋ ବାବୁ। ହଁ। ଆର୍ ତମେ ନିଜେ ଯିବ ବଲବ। ଏ, ଆମେ ଜାନୁଥା ଗୋ, ମୋର ନରିଆ। ହରିଆ। ହଏ ଗୋ, ସେ ତୋର ମରା ମରାଟା ଜିଲୁ କିନି ହେଦିନୁ ମୋର ନରିଆ। ଘରେ ମରିଥିଲି। ହେନ୍ତା ନାଇଁ। ଆଜକା ଆବେ କି କାଲକା? ଆଜି ଆସବେ ରେ। ଦେଖ ଭାଇ, ଶିର ଲକ୍ଷ୍ମୀ ଇଟା ଗୁଡ଼େ ଠେଲଉଛ। ହଁ। ଆଜ୍ ନି ହେଲେ କାଲ୍ ପସ୍ତାବ, ଦୁତିର କଥା ମନେ ହେତାବ। ହଁ। ହେଲେ ଯାଇଥିଲେ ଭଲ ହେଇଥାନ୍ତା, ଦେଖ। କାଁ କରବ ନାଇଁ ଚୁରେ ହେତି ଲାଗି? ଆରେ କାଁ ଗଲା କହି ପଡେ ଜାନିଛ? ହେତିଲା ତ ମତେ ମାନ୍ୟରେ ମାଇଁ ବୋଲବେ। ହଁ। ଆର୍ କେନ୍ତା ଏନ୍ତା କଥା ମାନେ କହିଲେ ଯେ ନାଇଁ କାଁ? ହଁ। ଆଇଲେ ଦେଖବ ନ ଦୁହି କାନକେ ଧରବି ଆର୍ ପଚାବି ନ ପୁରା। ଏ, ନି ପଚାବ। ନି ପଚାବ। ହଏ। ପଚେଇ ଦେଲେ ବିଦରି ଯିବା। ହଏ। ପଚା ଦିଲେ ଟପ ଟପ ପୁରା ଜାଣିଛୁ। ମାମୁଁ, ନାଇଁ ପଦକେ ବ୍ରହ୍ମାସୁର ନେ ଆମେ ବୁଝାଲେ ଆର୍ କେନେ ବୁଝବେ ଆର୍ ଆମର କଥା ମାନବେ? ଚାଲ ଯିମା ଚାଲ। ଚାଲ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ବରବର ସଜନୀ।